ଆଜି ଆମେ ମାନେ ପଢ଼ମା ବୀଜଗଣିତ ଦଶମ ଶ୍ରେଣୀର ପହେଲା ଚାପ୍ଟର ନମ୍ବର 1, ସରଳ ସମୀକରଣ। ସରଳ ସମୀକରଣ ଚାପ୍ଟରର ତିନିଟା ମୁଖ୍ୟ ଜିନିଷ ଅଛେ। ପହେଲାଟା ହେଲା ପ୍ରତିକଳ୍ପନ ପ୍ରଣାଳୀ, 2 ନମ୍ବରଟା ଅପସାରଣ ପ୍ରଣାଳୀ, 3 ନମ୍ବରଟା ବଜ୍ରଗୁଣନ ପ୍ରଣାଳୀ। ଠିକ୍ ଅଛେ? ତ ଏଇ ତିନିଥିର ଭିତରୁ ମୁଇଁ ପହେଲା ଆଜି ପ୍ରତିକଳ୍ପନ ପ୍ରଣାଳୀ ବିଷୟରେ ଆମେ ଡିସ୍କସ୍ କର୍ମା, ଏଟା କେନ୍ତି ରହୁଛେ। ଠିକ୍ ଅଛେ? ପ୍ରତିକଳ୍ପନ ପ୍ରଣାଳୀକେ ଇଂଲିଶରେ କୁହାହେସି ମେଥଡ଼ ଅଫ୍ ସବଷ୍ଟିଟ୍ୟୁସନ୍। ଠିକ୍ ଅଛେ? ଇଥିର୍ ଲାଗି ମୁଇଁ ଯୁଡ଼େ ସମୀକରଣ ନେଇଛେଁ, ଏଟା ଗୁଟେ ସମୀକରଣ 1, ଆଉ ଗୁଟେ ସମୀକରଣ ଏଟା। ପହେଲା ସମୀକରଣ ହଉଛେ 3x plus 2y minus 5 is equal to 0, ସମୀକରଣ 1। 2 ନମ୍ବରଟା ହଉଛେ x minus 3y minus 9 is equal to 0। ତ ଇ ଯୁଡ଼େ ସମୀକରଣକେ ନେଇକରି ଆମେ x ଆରୁ y ର ମୂଲ୍ୟ ବାହାର କରବାର ଅଛେ। ଠିକ୍ ଅଛେ? ତ ପହେଲା ମୁଇଁ ସମୀକରଣ 1ରୁ ନେମି। ସମୀକରଣ 1 ବୋଲେ ଇ ସମୀକରଣରୁ x ର ମୂଲ୍ୟ ବାହାର କରବାର ଚେଷ୍ଟା କରମି। ତ ସମୀକରଣ 1 ଯେହେତୁ ମୁଇଁ ନେମି, ସମୀକରଣ 1 ଲେଖିନେମି, 3x plus 2y minus 5 is equal to 0। ଇଟା ଯେନ୍ଟା ଉପରେ ଅଛେ, ସେଟାକେ ଇନୁ ଲେଖବାର ଅଛେ। ତାପରେ ଇ x କେ ଛାଡ଼ି କରି ବାକି ସବୁ ଏତେକେ ସମାନ ଚିହ୍ନ ଆରେ ସାଇଡ୍‌କେ ନେବାର ଅଛେ। ଇ 2y minus 5 କେ ସମାନ ଚିହ୍ନ ଆରେ ସାଇଡ୍‌କେ ନେଲେ ଇଦୁର ପ୍ଲସ୍ ଚିହ୍ନଟା ମାଇନସ୍ ହେବା, ମାଇନସ୍ ଚିହ୍ନଟା ପ୍ଲସ୍ ହେବା। ଠିକ୍ ଅଛେ? 3x ଟା ଇନୁ 3x ରହେଲା, ପ୍ଲସ୍ 2y ଟା ଆରେ ସାଇଡ୍‌କେ ଗଲେ ମାଇନସ୍ 2y, minus 5 ଟା ଆରେ ସାଇଡ୍‌କେ ଗଲେ ପ୍ଲସ୍ 5 ହେଲା। ଠିକ୍ ଅଛେ? ତ ଇହାଦେ 3x କେ ଇହାଦେ ମୁଇଁ x ବାହାର କରାଯାଉଛେ। 3x ଟା ଇଧର ସେ, 3ଟା ଇଧର ସେ ଗୁଣନ ହେଇକରି ଅଛେ x ର ସାଙ୍ଗେ। ତ ଇ 3 କେ ଯେତେବେଳେ ମୁଇଁ ସମାନ ଚିହ୍ନ ଆରେ ସାଇଡ୍‌କେ ଡେଗାମି, କାଣା ହେବା? 3ଟା ଆରେ ସାଇଡ୍‌କେ ଯାଇକରି ହରଣ ହେବା। ଇ ଏତେ ସଂଖ୍ୟାର ସାଙ୍ଗେ 3 ଆରେ ସାଇଡ୍‌କେ ଆସିକରି ହରଣ ହେଇଯାଏ। ତ x ଟା x ଇନୁ ଏକଲା ରହେଲା, ଆର୍ ତାପରେ ଇ 3ଟା ଆସିଛେ ଆରେ ସାଇଡ୍‌କେ, ଇ ଜାଗାକେ, ଆଉ ଇଧର ସେ ହରଣ ହେଇଯାଏ। କେତେ ସାଙ୍ଗେ? ମାଇନସ୍ 2y plus 5। ସମାନ ଚିହ୍ନ ଆରେ ସାଇଡ୍‌କେ ପ୍ଲସ୍ 2y minus 5ଟା ଯେନ୍ଟା ଯାଇଥିଲା, ମାଇନସ୍ 2y plus 5ଟା ଯାଇଛେ। ଯେନ୍ଥିର୍ ଲାଗି ଏଟା 3 ଆସିକରି ଇଧର ସେ 3x ର ସାଙ୍ଗେ 3, x ର ସାଙ୍ଗେ 3 ଗୁଣନ ହେଇଥିଲା, ହେଥିର୍ ଲାଗି ଆରେ ସାଇଡ୍‌କେ ଆସିକରି ଇନୁ ହରଣ ହେଇଛେ। ଠିକ୍ ଅଛେ? ତ x ର ଗୁଟେ ମୂଲ୍ୟ, ଟେମ୍ପୋରାରୀ ମୂଲ୍ୟ ଗୁଟେ ଆମେ ଇହାଦେ ପାଇଛୁଁ କେତେ? ଏଦେ। ଠିକ୍ ଅଛେ? Minus 2y plus 5 divided by 3। ଇ ମୂଲ୍ୟକେ ସମୀକରଣ 2ରେ ଆମେ ପ୍ରୟୋଗ କର୍ମା। ଆଉ ଇନୁ ଧ୍ୟାନ ଦେବାର ଅଛେ ଯେ ଇନୁ ପହେଲା ସମୀକରଣ 1 ନିଆ ହେଇଥିଲା, ବୋଇଲେ ଇନୁ ସମୀକରଣ 2 ନେବାର୍ ଲାଗି ଆମକୁ ବାଧ୍ୟ। ଠିକ୍ ଅଛେ? ତ ଇନୁ ସମୀକରଣ 2 ନେମା। କେତେ? ସମୀକରଣ 2 କେତେ ଦେଇଛେ? x minus 3y minus 9 is equal to 0। x minus 3y minus 9 is equal to 0 ବୋଇଲେ ଇନୁ ମୁଇଁ ସମୀକରଣ 2 ଇନୁ ଇହାଦେ ନେମି। ତ ସମୀକରଣ 2 ଇନୁ ଲେଖୁଛେଁ, x minus 3y minus 9 is equal to 0। ଇନୁ ଇ x ର ଜାଗାରେ ମତେ ଏତେ ମୂଲ୍ୟ ବସାବାର ଅଛି, minus 2y plus 5 divided by 3। ଇ x ର ଜାଗାରେ ଏତେ ମୂଲ୍ୟ ବସାବାର ଅଛି। ତ x ଇନୁ ହଟି ଯିବା, ଇ x ଟା ଉଭି ଯିବା, ଆର୍ ଇ x ର ଜାଗାରେ ଏତେ ମୂଲ୍ୟ ମୁଇଁ ଇନୁ ବସଉଛେଁ। କେତେ ବସାମି? Minus 2y plus 5 divided by 3। ତାପରେ minus 3y minus 9 is equal to 0, ଏତେ ହେଲା। ତ ଇ x ର ଜାଗାରେ ଇହାଦେ ମୁଇଁ ଏତେ ବସାଲି, minus 2y plus 5 divided by 3, minus 3y minus 9 is equal to 0। ତାପରେ ଇନୁ ଯେନ୍ ଅଛେ ଇ ତିନଟା, ଇ ତିନଟା ଇ ତାକର୍ ସାଙ୍ଗେ ଗୁଣନ ହେବା। ଇ ମାଇନସ୍ 3y minus 9 ର ସାଙ୍ଗେ ଇ ତିନଟା ଗୁଣନ ହେବା, ଯାର୍ ଫଳରେ କି ଆମେ ପାଏମା, କାଣା ପାଏମା? ଇ ଲାଇନଟା ପାଏମା। କେତେ? ଇ ମାଇନସ୍ 2y plus 5 ର ସାଙ୍ଗେ 3 ଗୁଣନ ହେବାର୍ ନାଇଁନ, କାରଣ ଏଇଟା ଅଲରେଡ଼ି ତାର୍ ସାଙ୍ଗେ ହରଣ ହଉଛେ। ତ ଖାଲି ଇ ତିନଟା ଯେନ୍ ଅଛେ, ମାଇନସ୍ 3y minus 9 ସାଙ୍ଗେ ଗୁଣନ ହେବା। ଠିକ୍ ଅଛେ? ତ ମାଇନସ୍ 2y plus 5ଟା ଇନୁ ଲେଖଲି, ତାପରେ 3 ତିରି 9, ମାଇନସ୍ ଅଛେ, ପ୍ଲସ୍ ମାଇନସ୍ ମାଇନସ୍ ହେଲା। ଠିକ୍ ଅଛେ? 3 ତିରି 9, y କେ y ରହେଲା, ତାପରେ ମାଇନସ୍ ଚିହ୍ନ ଇନକେ ହେଲା, 3 9 27, ଇନୁ ପ୍ଲସ୍ ମାଇନସ୍ ମାଇନସ୍ ହେଲା, 3 9 27। ଠିକ୍ ଅଛେ? 3 9 27 ହେଲା ଆମର୍। ତାପରେ ନେକ୍ସଟ ଆମର୍ ଇନୁ ଯୁଡ଼େ y ହେଲା, ଦେଖ, ମାଇନସ୍ 2y ଆର୍ ମାଇନସ୍ 9y, ଯୁଡ଼େ y ହେଲା। ତ ଏଇ ଦୁଇଟାକେ ଆମେ ମିଶେଇ ନେଲେ ଚଲବା। ତ ମାଇନସ୍ 2y ଆର୍ ମାଇନସ୍ 9y ମିଶଲେ ମାଇନସ୍ 11y। 2 ଆର୍ 9 ହେଲା 11, 11 ଇନୁ ଲେଖଲି, ଆର୍ ମାଇନସ୍ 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 ହେଲା, ତାପରେ y, y, y ରହେଲା। ଠିକ୍ ଅଛେ? ବୋଇଲେ ମାଇନସ୍ 2y ଆର୍ ମାଇନସ୍ 9y ମିଶଲେ ହେଲା ମାଇନସ୍ 11y। ଠିକ୍ ଅଛେ? ତାପରେ ଇନୁ ଦେଇଛେ -27, -27 ଆର୍ +5, ମାନେ 27 ଟଙ୍କା ଲାଗିଛେ ଆର୍ 5 ଟଙ୍କା ରଖିଛେଁ ବୋଇଲେ ମୁଇଁ ଆର୍ କେତେ ଟଙ୍କା ଲାଗମି? 22 ଟଙ୍କା। ଠିକ୍ ଅଛେ। -27 ଆର୍ ଇନୁ ବଡ଼ ସଂଖ୍ୟା ଯେନ୍ଟା 27 ବଡ଼େ ବୋଇଲେ ତାର୍ ଚିହ୍ନାଟା ଇନୁ ମାଇନସ୍ ରହେ। ଯେନ୍ସି ସଂଖ୍ୟା ଇଥିରୁ ଭିତରୁ ବଡ଼ ଥିବା, ସେଥିରୁ ଚିହ୍ନାଟା ଇନୁ ରହେସି। ହେଥିର୍ ଲାଗି -2y ଆର୍ -9y ଭିତରୁ 9 ବଡ଼େ, ଇନୁ ମାଇନସ୍ ଲାଗିଛେ ବୋଇଲେ ଇନୁ ହିଁ ମାଇନସ୍ ଲାଗ୍ଲା। ଠିକ୍ ଅଛେ। ତାପରେ ହେଲା ଆମର୍ -27 ଆର୍ +5 ବୋଇଲେ 27 ଟଙ୍କା ରଖିଛେ, ଲାଗିଛେ ଆର୍ 5 ଟଙ୍କା ରଖିଛେ ବୋଇଲେ ଇନୁ ଆର୍ କେତେ ଲାଗମି? -22 ଟଙ୍କା, ବୋଇଲେ 22 ଟଙ୍କାର ଲାଗମି। ଠିକ୍ ଅଛେ। ବୋଇଲେ ଇନୁ ଆଉ ଗୁଟେ ପାଇଲା -11y -22 ସମାନ 0। ତ ଇନୁ ଇହାଦେ କରମି -11y is equal to କେତେ? ଇ -22କେ ଆରେ ସାଇଡ୍‌କେ ନେଲେ +22 ହେବା। -22ଟା ଆରେ ସାଇଡ୍‌କେ ଯେତେବେଲେ ଯିବା, +22 ହେବା। ତ ଇନୁ ଦେଖମା, ଇଟାକେ ଆରେ ସାଇଡ୍‌କେ ନେଇଯିମା ବୋଇଲେ ଇନୁ ଆମ -11y ଇଆଡ଼େ ରହେଲା, ଆରୁ ଇ 22ଟା ଆରେ ସାଇଡ୍‌କେ ଗଲା ହେଲେ ଇ ମାଇନସ୍ ଚିହ୍ନା ଯେନ୍ ଥିଲା, ଇନୁ ପ୍ଲସ୍ ଚିହ୍ନା ଇନକେ ହେଲା। ଠିକ୍ ଅଛେ। ଇନୁ ପ୍ଲସ୍ ଚିହ୍ନା ଦେବାର୍ କେ ନେଲେ, ଯେନ୍ସି ବି ସଂଖ୍ୟା ଯଦି ପ୍ଲସ୍ ଅଛେ ବୋଇଲେ ଇନୁ ପ୍ଲସ୍ ଦେବାର୍ କେ ନେଲେ ଦେଲେ ବି ଚଲବା ବାକି। ଠିକ୍ ଅଛେ। ତ ଇହାଦେ y, ଇ yର ମୂଲ୍ୟ ଇହାଦେ କେନ୍ତା କର୍ମା? 11, yର ସାଙ୍ଗେ ଇନୁ ଗୁଣନ ହେଇଛେ ବୋଇଲେ ଆଗରୁ କହିଥିଲି, 3x ଉପରେ ଯେନ୍ ଗୁଣନ ହେଇଥିଲା, 11y ତାର୍ ସାଙ୍ଗେ ଯେତେବେଲେ ଗୁଣନ ହେଇଛେ, ଇ yଟା ଇଆଡ଼େ ରଖମା ଏକଲା, ଆର୍ 11କେ ଆରେ ସାଇଡ୍‌କେ ଯେତେବେଲେ ଡେଗାମା, ଇଟା ଇତାର୍ ସାଙ୍ଗେ ଗୁଣନ ହେଇଛେ, ଆରେ ସାଇଡ୍‌କେ ଗଲେ ହରଣ ହେବା, ଯେନ୍ଟାକି ଇନୁ ହରଣ ହେଇଛେ। 22 ହରଣ ଇ -11ଟା ଇନକେ ହେଲା। ହରଣ ହେଲା ହେଲେ ଯେନ୍ ସଂଖ୍ୟା ଯଦି ଇନୁ ଯେ ମାଇନସ୍ ଅଛେ, ଆରେ ସାଇଡ୍‌କେ ଡେଗଲା ହେଲେ ଇଟା ହରଣ ଯଦି ହଉଛେ, ମାଇନସ୍ ହିଁ ରହେବା। ଇନୁ ପ୍ଲସ୍ ଅଛେ ହେଲେ ଇନୁ ପ୍ଲସ୍ ହେବା। ଇନୁ ମାଇନସ୍ ଥିଲା, ଇନୁ ମାଇନସ୍ ହେଲା। 22 ହରଣ 11, ବୋଇଲେ 11 ତୁଣେ 22, ମାଇନସ୍ ମାଇନସ୍ ପ୍ଲସ୍ ହେଲା, ଯେନ୍ଟାକି ଇଟା କଟିଗଲା। ଇନୁ ମାଇନସ୍, ଇନୁ ମାଇନସ୍ ବୋଇଲେ 11 ତୁଣେ 22 ହେଲା, ଇଟା 22ରେ କଟଲା। ତ yର ମୂଲ୍ୟ ଆମେ ଇହାଦେ କେତେ ପାଇଲା? y is equal to 2। ଇଟା ଗୁଟେ ତାର ଆକ୍ଷରିକ ମୂଲ୍ୟ ପାଇଲା, ଗୁଟେ ତୁର ମୂଲ୍ୟ ପାଇ ପାରଲା। ଇହାଦେ yର ମୂଲ୍ୟ ଫିର୍ ଗୁଟେ ସମୀକରଣେ ପକାମା, ଆରୁ ଆମେ x ବାହାର କରବାର୍ କେ ଚେଷ୍ଟା କର୍ମା। ତ yର ମୂଲ୍ୟକେ ସମୀକରଣ 1ରେ ପ୍ରୟୋଗ କର୍ମା। ସମୀକରଣ 1ଟା କାଣା ଥିଲା? 3x plus 2y minus 5 is equal to 0। ଠିକ୍ ଅଛେ। ଇ yର ଜାଗାରେ ମୁଇଁ କେତେ ନେମି? 2। ଯେନ୍ ସାଡ଼େ ବାହାରିଥିଲା କେତେ? -2, y is equal to -2 ଯେନ୍ ବାହାରିଥିଲା, ସେ 2ଟାକେ ଇ yର ଜାଗାରେ ମୁଇଁ ବସାବାର ଅଛି। ତ ଇନୁ 3x କେ 3x ଉତରାଲି, ପ୍ଲସ୍ କେ ପ୍ଲସ୍ ଉତରାଲି, 2 କେ 2 ଉତରାଲି, y ଜାଗାରେ -2 ଦେମି। -2ଟା କାଁ ଦେଲି? ଆଘ ବାହାରିଥିଲା। ଠିକ୍ ଅଛେ, -2 ଆଘ ବାହାରିଥିଲା। -2 ଇନୁ ବସାଲି yର ଜାଗାରେ, ତାପରେ -5କେ ଇନୁ ଉତରାଲି। ଇନୁ କାଣା ହେବା? 3x, ତାପରେ ଇଟା ଇତାର ସାଙ୍ଗେ ଗୁଣନ ହେବା, 2 ଦୁଣେ 4, ପ୍ଲସ୍ ମାଇନସ୍ ମାଇନସ୍ ହେଲା, ଇ ଚିହ୍ନଟା ମାଇନସ୍ ହେଲା, କାଣା 2 ପ୍ଲସ୍ ମାଇନସ୍ ମାଇନସ୍, 2 ଦୁଣେ 4, ଆର୍ -5କେ ଇନୁ ଉତରେଇ ନେଲି। 3x ଉତରିଲା, 2 ଦୁଣେ 4 ହେଲା, ପ୍ଲସ୍ ମାଇନସ୍ ମାଇନସ୍ ହେଲା, -5କେ ଉତରାଲି, ତାପରେ 3xକେ 3x ଉତରାଲି, -4 ଆର୍ -5, 4 ଟଙ୍କା ଲାଗିଥିଲି, ଫିର୍ 5 ଟଙ୍କା ଲାଗିଲି, ବୋଇଲେ କେତେ ଟଙ୍କା ଲାଗଲି? 9 ଟଙ୍କା। ତ ଇନୁ -9, ଠିକ୍ ଅଛେ। 3x minus 9 is equal to 0, ଇହାଦେ 0 ହେଲା। ତାପରେ ଆମେ ଦେଖମା 3x, ଇ 3xକେ ଖାଲି ଇ ସାଇଡ୍ ରଖମି, ଆର୍ ଇ -9କେ ଆର୍ ଏ ସାଇଡ୍‌କେ ଡେଗାମି। ବୋଇଲେ -9ଟା ଆର୍ ଏ ସାଇଡ୍‌କେ ଗଲେ +9 ହେବା, ଯେନ୍ଟା କି ପ୍ଲସ୍ ଚିହ୍ନ ଇନୁ ଦେଲେ ବି ଚଲସି, ନାଇଁ ଦେଲେ ବି ଚଲସି। ଇନୁ ଫେର୍ ଥରେ 3xଟା 3ର ସାଙ୍ଗେ x ଇନୁ ଗୁଣନ ହେଇଛେ, ଯେନ୍ଟା କି 3ର ସାଙ୍ଗେ x ଇନୁ ଗୁଣନ ହେଇଛେ ବୋଇଲେ ଇନୁ ଇହାଦେ ଇଟା ଆର୍ ଏ ସାଇଡ୍‌କେ ଯେତେବେଲେ ଯିବା ହରଣ ହେବା। ଇ 9ର ସାଙ୍ଗେ x ଯେତେବେଲେ ଇଆଡ଼େ ଏକଲା ରଖମା ଇ xକେ, ଇ 3ଟା ଆର୍ ଏ ସାଇଡ୍‌କେ ଯିବା, ଆର୍ ଇ 9ର ସାଙ୍ଗେ ହରଣ ହେବା, 9ର ସାଙ୍ଗେ ହରଣ ହେବା, ଯେନ୍ଟା କି 9 ଡିଭାଇଡେଡ୍ ବାଇ 3 ହେବା, ସମାନ ଉତ୍ତର କେତେ ବାହାରବା? 3 ତିରି 9। ବୋଇଲେ ଇନୁ ଉତ୍ତରଟା ବାହାରଲା, x is equal to କେତେ ବାହାରଲା? 3। ଇଟା ହେଲା ତାର ଉତ୍ତର। ଆର୍ y is equal to ସିଆଡ଼େ ବାହାରିଥିଲା -2। ତ ବୋଇଲେ ଇନୁ ଆମେ ସମୀକରଣ ଯେନ୍ ଯୁଡ଼େ ସମୀକରଣ ନେଇଥିଲା, ସେଥିରୁ ଉତ୍ତର ପାଇଗଲା x is equal to 3 R y is equal to -2। ଇଟା ବାହାରଲା ରାଇଟ୍ ଆନ୍ସର। ଆର୍ ଇଟା ହିଁ ତାର ପ୍ରତିକଳ୍ପନ ପ୍ରଣାଳୀରେ ଆମେ ଯୁଡ଼େ ସମୀକରଣକେ ନେଇକରି ତାର x ଆର୍ y ବାହାର କରି ପାରନା। ତ ଭଲ୍ ଲାଗିଥିବା ହେଲେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର, ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଯେ ପଛେ ଫେର୍ ଏନ୍ତା ଭିଡ଼ିଓ ଦେଖିପାରବ। ଆର୍ କେନ୍ଟା କି ବୁଝି ନାଇଁ ହେଲା ବେଲେ କମେଣ୍ଟ କର।